ସମ୍ବଲପୁରରୁ ଆସିଛନ୍ ମୋର୍ ମାମୁଁ, ମାଇଁ ଆଉ ଭାଇ। ଭାଇ ତ ଆଘରୁ ବି ଆସିଥିଲା, ହେଲେ ଇଟା ପହଲା କରି ଆସିଛନ୍ ମୋର୍ ମାଇଁ। ସବକେ ଡାକି କରି ଗୁଟେ ଜାଗାରେ ବସେଇ ଦେଲି, ଲଞ୍ଚର ଥାଲିକେ ପରସି ଦେଲି। ଘରକେ କିଏ ବୁଲି ଆଇଲେ ବଡ଼ା ଉସତ ଲାଗ୍ସି, ଯେତେବେଲେ ଖାନା ପିନାଟା ଗୁଟେ ଜାଗାରେ ହେସି। ଖାଇ ସାରଲା ପରେ ମନଟା ଆଇସ୍କ୍ରିମ୍ ଆଇସ୍କ୍ରିମ୍ ବୋଲୁଥିଲା। ପାଞ୍ଚ ଲୋକର୍ ଲାଗି ପାଞ୍ଚ ଜାଗା ଆଇସ୍କ୍ରିମ୍ ବଢ଼ା ହେଲା। ସନ୍ଧ୍ୟାରେ କେନ୍କେ ଯିମା ବୋଲି ମାମୁଁକେ ପଚରାଲି, ମାମୁଁ କହେଲେ ଖଣ୍ଡଗିରି ଯିମା ବୋଲି। ଅନ୍ଧାର ହେଇ ଆସିଥିଲା ନ ଆମର୍ ପହଞ୍ଚିଲା ବେଲେ ଖଣ୍ଡଗିରି। ପାହାଡ଼ ଚଢ଼ା ପ୍ଲାନ୍‌ଟାକେ କ୍ୟାନସେଲ୍ କଲୁ, ଯେହେତୁ ହେଇ ଯାଇଥିଲା ନ ଡେରି। ବାହାରେ ଏକା ଠିଆ ହେଇକରି ମାମୁଁ ମାଇଁର ଫଟୋ ଗୁଟେ ଉଠେଇଦେଲୁ। ଚାହା ଦୁକାନ ଦେଖିକରି ସିଧା ତ ମାଡ଼ି ଗଲୁ। ଆମର୍ ଚାହା ପିଆ ଲୋକମାନକେ ଯେନ ହେଲେ ଚାହା ଦୁକାନଟେ ଦିଶି ଯାଏସି। ଆଉ ଝିପିର ଝିପିର ବର୍ଷାରେ ଚାହା ପିଇଲେ ମଜାଟା ଡବଲ ହେଇଯାଏସି। ହେନୁ ଫିରଲା ପରେ ଆମର୍ ସୋସାଇଟିରେ ଥିବାର ପ୍ଲେ ଏରିଆକେ ବୁଲେଇ ନେଲି। ଇନ ଟିଟି ଦେଖିଦେଲା ପରେ ତ ବାପ ପୁଅ ନାଇଁ ପାରଲେ ସମ୍ଭାଲି। ଆଜିର୍ ଭିଡିଓଟାକେ ଇନ ସାରଲି। ହେଲେ ଦେଖା ହେମା ଫିର୍ ଘେ ନେକ୍ସଟ ଭିଡିଓରେ କାଲି।